ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ଜୁହାର। ପହିଲା ମୁଖିଆ ଖବର। ଯୋଗ ହେଉଛେ ମାନବୀୟ ଚେତନାର ସଶକ୍ତ ଅଭିବ୍ୟକ୍ତି କହେଲେ ପ୍ରଧାନମନ୍ତ୍ରୀ। କୋଲକାତାର ରେଡ୍ ରୋଡ୍‌ନୁ ଆନ୍ତର୍ଜାତୀୟ ଯୋଗ ଦିବସର ନେଲେ ନେତୃତ୍ୱ। ଗଜପତି, ମାଲକାନଗିରି ଆର୍ ରାୟଗଡ଼ା ଜିଲ୍ଲାନୁ ଆୟୁର୍ବେଦିକ ମେଡିକାଲ କଲେଜ ସ୍ଥାପନା ଲାଗି ସରକାରଙ୍କର ନିଷ୍ପତ୍ତି। ରାଜ୍ୟ ସରକାରଙ୍କର 2 ବଛର ପୂର୍ତ୍ତି ଅବସରେ ଆଏବା 24 ତାରିଖନୁ ସାରା ରାଏଜ୍ୟେ ହେବା ସହରାଞ୍ଚଳ ଜନସମ୍ପର୍କ କାର୍ଯ୍ୟକ୍ରମ। ଆଉର୍ ଶାନ୍ତି ଶୃଙ୍ଖଳାଥି ସରଲା ନିଟ୍ ୟୁଜି ପୁନଃ ପ୍ରବେଶିକା ପରୀକ୍ଷା। ଏଥର ପୂରା ଖବର। ଭାରତ ସହିତେ ସାରା ପୁର୍ଥିନ ଆଜ୍ 12 ନମ୍ବର ଆନ୍ତର୍ଜାତୀୟ ଯୋଗ ଦିବସ ପାଲନ କରାଯାଇଛେ। ସୁସ୍ଥ ଆୟୁ ଲାଗି ଯୋଗ ପ୍ରସଙ୍ଗ ଆଧାରଥି ଯୋଗର ଉପକାରିତା ବାବଦେ ଭିନ୍ ଭିନ୍ କାର୍ଯ୍ୟକ୍ରମ ଜରିଏ ଆଜିର୍ ଦିନେ ଲୁକ୍‌କୁ ସଚେତନ କରାଯାଇଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ନେତୃତ୍ୱଥି କୋଲକାତାର ରେଡ୍ ରୋଡ୍‌ନ ଆନ୍ତର୍ଜାତୀୟ ଯୋଗ ଦିବସ ପାଲିତ ହେଇଯାଇଛେ। ପ୍ରଧାନମନ୍ତ୍ରୀ ଶ୍ରୀ ମୋଦି ଯୋଗାଭ୍ୟାସ କରବାର ସହିତେ ଦେଶବାସୀଙ୍କୁ ଉଦ୍‌ବୋଧନ ଦେଇକରି କହିଛନ୍, ଯୋଗ ଖାଲି ଶାରୀରିକ ବ୍ୟାୟାମ ନୁହେଁ କି କେନ୍ସି ବର୍ଗଥି ସୀମିତ ନୁହେଁ ସେ। ଯୋଗ ହେଉଛେ ମାନବୀୟ ଚେତନାର ସଶକ୍ତ ରୂପ। ଇଟା ମାନସିକ ସୁସ୍ଥତା ଆର୍ ଶାରୀରିକ ସୁସ୍ଥତାକେ ସନ୍ତୁଲିତ କରବାର ସହିତେ ସକାରାତ୍ମକ ଜୀବନ ବିତାବାର ଲାଗି ସାହାଯ୍ୟ କରସି। ଯୋଗକେ ଖାଲି ଗୁଟେ ଧାରିସ୍ ଦିନେ ସୀମିତ ନାଇଁ ରଖିକିରି ଜୀବନର ଗୁଟେ ଅଂଶ ବନାବାର ଦରକାର ବୋଲିକିରି ପ୍ରଧାନମନ୍ତ୍ରୀ କହିଛନ୍। ସରକାରଙ୍କର ତରଫୁ 100 ଦିନିଆ ଅନଲାଇନ ଯୋଗ ପ୍ରଶିକ୍ଷଣ ଲାଗି ଚଲତି ବଛର ଫି ଦିନ ଯୋଗ ସ୍ଲୋଗାନ ଲୋକପ୍ରିୟ ହେଇପାରିଛେ ବୋଲି ଶ୍ରୀ ମୋଦି କହିଛନ୍। भारत में हिमालय से लेकर हिंद महासागर तक, पूर्वोत्तर और पूरब में बंगाल से लेकर पश्चिम में सौराष्ट्र तक, पूरा देश योग की ऊर्जा से, चैतन्य से भरा हुआ नजर आ रहा है। पूरा देश, पूरा विश्व एक दूसरे से जुड़ा हुआ नजर आ रहा है। ଇନୁ ଜଣେଇ ଦିଆଯାଇପାରେ ଯେ 2015 ମସିହାନୁ ଆନ୍ତର୍ଜାତୀୟ ଯୋଗ ଦିବସ ପାଲନ ହେବାର ଦିନୁ ପ୍ରଧାନମନ୍ତ୍ରୀ ଦିଲ୍ଲୀ, ଚଣ୍ଡିଗଡ଼, ଲକ୍ଷ୍ନୌ, ମୈସୁର, ନ୍ୟୁୟର୍କ, ଶ୍ରୀନଗର ଆଉ ବିଶାଖାପାଟନମନୁ ଯୋଗ ଦିବସର ନେତୃତ୍ୱ ନେଇଛନ୍। ସଂସ୍କୃତି ମନ୍ତ୍ରଣାଳୟ ତରଫୁ ଆଜ୍ ସାରା ଦେଶେ 100ଟା ପ୍ରତୀକାତ୍ମକ ଜାଗାନୁ ଖାସ୍ ଯୋଗ ଦିବସ ସମାରୋହ ଆୟୋଜନ କରାଯାଇଥିଲା। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନୁ ହେଇଥିବାର ଯୋଗ ଦିବସ କାର୍ଯ୍ୟକ୍ରମଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ସୁସ୍ଥ ଆର୍ ଚାପମୁକ୍ତ ଜୀବନ ଲାଗି ବୟସ୍କ, ଯୁବା ଆର୍ ଛାତ୍ର ସମକୁ ନିୟମିତ ଯୋଗ କରବାର୍ ଲାଗି ଆହ୍ୱାନ ଦେଇଛନ୍। ଆୟୁଷ ସ୍ୱାସ୍ଥ୍ୟ ସେବା ବ୍ୟବସ୍ଥାକେ ଏତକା ବରକସ କରବାର୍ ଲାଗି ଗଜପତି, ମାଲକାନଗିରି ଆର୍ ରାୟଗଡ଼ା ଜିଲ୍ଲାନ ତିନିଟା ନୂଆ ଆୟୁର୍ବେଦିକ ମେଡିକାଲ କଲେଜ ସ୍ଥାପନା କରାଯିବା ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଜଟଣୀର ବିଞ୍ଝଗିରିଠାନେ ଗୁଟେ ଅତ୍ୟାଧୁନିକ ଯୋଗ ଆର୍ ନେଚୁରୋପାଥି ଅନୁଷ୍ଠାନ ବନା ଚାଲିଛେ। ସରକାର ଯୋଗକେ ବିଦ୍ୟାଳୟ ପାଠ୍ୟକ୍ରମ ଆର୍ ଜନସ୍ୱାସ୍ଥ୍ୟ କାର୍ଯ୍ୟକ୍ରମଥି ସାମିଲ କରବାର୍‌କେ ପଦକ୍ଷେପ ନଉଛନ୍ ବୋଲିକିରି ମୁଖ୍ୟମନ୍ତ୍ରୀ ସୂଚନା ଦେଇଛନ୍। ଯୋଗକୁ ଲୋକପ୍ରିୟ କରୁଛୁ ଓ ଏହାକୁ ନେଇ ବ୍ୟାପକ ଭାବରେ ବିଭିନ୍ନ ଅଞ୍ଚଳରେ ଏହାକୁ ସଚେତନତା ମଧ୍ୟ କରାଯାଉଛି। ଆମେ ଯୋଗକୁ ବିଦ୍ୟାଳୟ ପାଠ୍ୟକ୍ରମ ଏବଂ ଜନସ୍ୱାସ୍ଥ୍ୟ କାର୍ଯ୍ୟକ୍ରମରେ ଅନ୍ତର୍ଭୁକ୍ତ କରିବାକୁ ମଧ୍ୟ ପଦକ୍ଷେପ ଆଗାମୀ ଦିନରେ ନେଉଛନ୍ତି। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଦିଲ୍ଲୀ ବିଶ୍ୱବିଦ୍ୟାଳୟର ସାଉଥ୍ କ୍ୟାମ୍ପସ୍ ଠାନେ ଶିକ୍ଷକ ଆର୍ ଛାତ୍ରଛାତ୍ରୀମାନଙ୍କର ସାଙ୍ଗେ ଯୋଗାଭ୍ୟାସ କରିଛନ୍। ଶ୍ରୀ ପ୍ରଧାନ କହିଛନ୍, ଯୋଗ ଶରୀର, ମନ ଆର୍ ଆତ୍ମା ଭିତରେ ତାଲମେଲ ରଖବାର୍‌ଥି ଗୁଟେ ଶ୍ରେଷ୍ଠ ମାଧ୍ୟମ ଆଏ। ଇଟା ନିରନ୍ତର ଭାବେ ମନୁଷ୍ୟକେ ଗୁଟେ ସୁସ୍ଥ ଜୀବନ ଦିଗେ ଆଗକେ ନେସି। ରାଜ୍ୟର ଭିନ୍ ଭିନ୍ ଜାଗାନୁ ଯୋଗାଭ୍ୟାସର ଗୁରୁତ୍ୱ ବାବଦେ ଲୁକ୍‌କୁ ସଚେତନ କରବାର୍ ଲାଗି ଆନ୍ତର୍ଜାତୀୟ ଯୋଗ ଦିବସ ପାଲିତ ହେଇଯାଇଛେ। ପୁରୀ ବ୍ଲୁ ଫ୍ଲାଗ ବିଚ୍‌ନୁ ହେଇଥିବାର ଖାସ୍ କାର୍ଯ୍ୟକ୍ରମଥି ଯୋଗ ଦେଇକରି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଯୋଗାଭ୍ୟାସ କରିଥିଲେ। ଶ୍ରୀମତୀ ପରିଡ଼ା ସମକୁ ଯୋଗକେ ନିଜର ଜୀବନର ଅଂଶ ହିସାବେ ଗ୍ରହଣ କରବାର୍ ଲାଗି ପରାମର୍ଶ ଦେଇଥିଲେ। ସମ୍ବଲପୁର ମହାନଦୀ ରିଙ୍ଗ ରୋଡ ଆଲତି ଘାଟନୁ କ୍ରୀଡ଼ା ଆର୍ ଯୁବସେବା ବିଭାଗ, ଜିଲ୍ଲା ପ୍ରଶାସନ ଆର୍ ଯୁବ ମହୋତ୍ସବ ସମିତି ତରଫୁ ସାମୂହିକ ଯୋଗ କାର୍ଯ୍ୟକ୍ରମ ହେଇଯାଇଛେ। କାର୍ଯ୍ୟକ୍ରମଥି ସମ୍ବଲପୁର ବିଧାୟକ ଜୟନାରାୟଣ ମିଶ୍ର, ପୁଲିସ ଆଇଜି, ଜିଲ୍ଲାପାଳ, ଆରକ୍ଷୀ ଅଧୀକ୍ଷକଙ୍କର ସହେତେ ବହୁତ ବିଶିଷ୍ଟ ବ୍ୟକ୍ତି ବିଶେଷ ସାମିଲ ହେଇକରି ଯୋଗାଭ୍ୟାସ କରିଛନ୍। ଝାରସୁଗୁଡ଼ା ଠାନେ ହେଇଥିବାର ଯୋଗ ଦିବସ ସମାରୋହଥି ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ ଯୋଗ ଦେଇକରି ଫି ଦିନ ଯୋଗ କରବାର ସହେତେ ଏଟାକେ ଗୁଟେ ଜନ ଆନ୍ଦୋଳନ କରବାର ଲାଗି ଆହ୍ୱାନ ଦେଇଛନ୍। ଏ ଅବସରେ ବରଗଡ଼ ସାଂସଦ ପ୍ରଦୀପ ପୁରୋହିତ, ଝାରସୁଗୁଡ଼ା ବିଧାୟକ ଟଙ୍କଧର ତ୍ରିପାଠୀ ବିଲ୍ ସାମିଲ ହେଇଥିଲେ। ବଲାଙ୍ଗୀର ଗାନ୍ଧୀ ଷ୍ଟାଡିୟମନୁ ଯୋଗ ଦିବସ ସମାରୋହଥି ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଯୋଗ ଦେଇଥିଲେ। ସୁବର୍ଣ୍ଣପୁରଠାନେ ଜିଲ୍ଲା ପ୍ରଶାସନ ତରଫୁ ଟାଉନ ହଲ୍ ଯୋଗ ଦିବସ କାର୍ଯ୍ୟକ୍ରମ ଥି ବିଧାୟକ ରଘୁନାଥ ଜଗଦଲାଙ୍କର ସହେତେ ଅଲଗା ବିଶିଷ୍ଟ ବ୍ୟକ୍ତି ଯୋଗ ଦେଇଥିଲେ। ଦେବଗଡ଼ ଇନ୍ଦିରା ଗାନ୍ଧୀ ଷ୍ଟାଡିୟମ ଠାନେ ହେଇଥିବାର ଜିଲ୍ଲା ସ୍ତରୀୟ ଯୋଗ ଦିବସ କାର୍ଯ୍ୟକ୍ରମ ଥି ଜିଲ୍ଲାପାଳ କବୀନ୍ଦ୍ର କୁମାର ସାହୁଙ୍କର ସହେତେ ବହୁତ ବିଶିଷ୍ଟ ବ୍ୟକ୍ତି ଯୋଗ ଦେଇଥିଲେ। ସେନ୍ତା ବରଗଡ଼ ଜିଲ୍ଲା ଇଣ୍ଡୋର ଷ୍ଟାଡିୟମ ନୁ ହେଇଥିବାର ଜିଲ୍ଲା ସ୍ତରୀୟ ସାମୂହିକ ଯୋଗାଭ୍ୟାସ କାର୍ଯ୍ୟକ୍ରମ ଥି ବିଧାୟକ ଅଶ୍ୱିନୀ କୁମାର ଷଡ଼ଙ୍ଗୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ନୂଆପଡ଼ା ଜିଲ୍ଲା ଇଣ୍ଡୋର ଷ୍ଟାଡିୟମ ନୁ ଜିଲ୍ଲା ସ୍ତରୀୟ ଯୋଗ ଦିବସ ସମାରୋହ ଥି ନୂଆପଡ଼ା ବିଧାୟକ ଜୟ ଢୋଲକିଆ ଯୋଗ ଦେଇକରି ଏ ବଛରର ବାର୍ତ୍ତା ଉପରେ ଜୋର ଦେଇଥିଲେ। ବୌଦ୍ଧ ଷ୍ଟାଡିୟମ ଠାନେ ହେଇଥିବାର ଯୋଗାଭ୍ୟାସ ସମାରୋହ ଥି ବୌଦ୍ଧ ବିଧାୟକ ସରୋଜ କୁମାର ପ୍ରଧାନ ଆର୍ ଜିଲ୍ଲାପାଳ ବିଭୂତି ଭୂଷଣ ନାୟକ ପ୍ରମୁଖ ଯୋଗ ଦେଇଥିଲେ। ସେନ୍ତା କଳାହାଣ୍ଡି ଜିଲ୍ଲା ବିଜୁ ପଟ୍ଟନାୟକ ଇଣ୍ଡୋର ଷ୍ଟାଡିୟମ ନୁ ଆନ୍ତର୍ଜାତୀୟ ଯୋଗ ଦିବସ ପାଲିତ ହେଇଯାଇଛେ। 12 ନମ୍ବର ଆନ୍ତର୍ଜାତୀୟ ଯୋଗ ଦିବସ ଅବସରେ ଆଜ୍ ପଶ୍ଚିମ ଓଡ଼ିଶାର ଗାଁନୁ ସହର ତକ୍ ସବୁଆଡ଼େ ଯୋଗାଭ୍ୟାସ କାର୍ଯ୍ୟକ୍ରମମାନ ହେଇଥିଲା। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟ ସରକାରଙ୍କର 2 ବଛର ପୂର୍ତ୍ତି ଅବସରେ ଆଏବା 24 ତାରିଖ ସାରା ରାଏଜେ ସହରାଞ୍ଚଳ ଜନସମ୍ପର୍କ କାର୍ଯ୍ୟକ୍ରମ ହେବା। ଗୃହ ନିର୍ମାଣ ଆର୍ ନଗର ଉନ୍ନୟନ ବିଭାଗ ତରଫୁ ହେବାର୍କେ ଥିବା ଇ କାର୍ଯ୍ୟକ୍ରମ ଜରିଏ ରାଏଜେ ନାଗରିକ ସମ୍ପର୍କକେ ବରକସ୍ କରବାର, ସହରୀ ବିକାଶର ସଫଳତା ପ୍ରଦର୍ଶନ ଆର୍ ଜନଭାଗିଦାରୀକେ ବଢ଼ାବାର ଲକ୍ଷ୍ୟ ରଖାଯାଇଛେ। ରାଜ୍ୟସ୍ତରୀୟ ମୁଖ୍ୟ କାର୍ଯ୍ୟକ୍ରମ ପୁରୀ ଟାଉନ ହଲ୍ ଠାନେ ବିଭାଗୀୟ ମନ୍ତ୍ରୀ ଡକ୍ଟର କୃଷ୍ଣଚନ୍ଦ୍ର ମହାପାତ୍ରଙ୍କର ଉପସ୍ଥିତିରେ ହେବା। ରାଜ୍ୟର ସବୁ ମହାନଗର ନିଗମ, ପୌରପାଳିକା ଆର୍ ଏନ୍ଏସି ମାନକେ ଇ କାର୍ଯ୍ୟକ୍ରମ କରାଯିବା। ବିକଶିତ ଓଡ଼ିଶା ଲାଗି ଜନଭାଗିଦାରୀ, ସଶକ୍ତ ନାଗରିକ, ସମାବେଶୀ ସହର, ସ୍ଥାୟୀ ସହରାଞ୍ଚଳ, ଇ ବିଷୟବସ୍ତୁ ଉପରେ ଆଧାରିତ ଅଭିଯାନ ଥି ପିଇବାର ପାଏନ୍, ପରିମଳ, ଘର, ପରିବହନ ଆର୍ ଡିଜିଟାଲ ଶାସନ କ୍ଷେତ୍ରର ଅଗ୍ରଗତି ପ୍ରଦର୍ଶିତ ହେବା। ରାଏଜେ ହେଉଥିବାର ଖରା ଗରମକେ ନଜର ଥି ରଖିକିରି କେତେଟା ଜିଲ୍ଲାନ ସ୍କୁଲ ଛୁଟି ସମୟାକେ ଆଏବା କାଏଲ୍ ତକ୍ ବଢ଼ାଯାଇଛେ। କେତେଟା ଜାଗାନ ସକାଳୁଆ ସ୍କୁଲ ଭିଲ୍ କରାଯାଇଛେ। ସମ୍ବଲପୁର ଜିଲ୍ଲା ପ୍ରଶାସନ ତରଫୁ ଆଏବା କାଏଲ୍ଠାନୁ 25 ତାରିଖ ତକ୍ ସକାଲର 6:30ନୁ 10:30 ବଜା ତକ୍ ସ୍କୁଲ ଖୁଲା ରଖବାର୍କେ ବିଜ୍ଞପ୍ତି ବାହାରିଛେ। ସୁବର୍ଣ୍ଣପୁର ଜିଲ୍ଲାନୁ ଆଏବା କାଏଲ୍ଠାନୁ ପରବର୍ତ୍ତୀ ଆଦେଶ ତକ୍ ସକାଲ ବେଲା ସ୍କୁଲ କରବାର୍କେ ଜିଲ୍ଲାପାଳଙ୍କର ତରଫୁ ବିଜ୍ଞପ୍ତି ବାହାରିଛେ। ନୂଆପଡ଼ା ଜିଲ୍ଲାନୁ ଆଘନୁ ଆଏବା କାଏଲ୍ ତକ୍ ସକାଲ ସ୍କୁଲ କରବାର୍ ଲାଗି ନିର୍ଦ୍ଦେଶ ଦିଆଯାଇଥିଲା। ଇହାଦେ ଇତାକେ 25 ତାରିଖ ତକ୍ ବଢ଼ାଯାଇଛେ ବୋଲି ଜିଲ୍ଲାପାଳଙ୍କର କାର୍ଯ୍ୟାଳୟ ତରଫୁ ବିଜ୍ଞପ୍ତି ବାହାରିଛେ। ରାଏଜେ ଯୁକ୍ତ ଦୁଇ ଶ୍ରେଣୀ ଥି ନାଁ ଲେଖା ଲାଗି ଆବେଦନ ପ୍ରକ୍ରିୟା ଜାରି ରହିଛେ। ଇ ମାସର 30 ତାରିଖ ତକ୍ ଛାତ୍ରଛାତ୍ରୀମାନେ ଅନଲାଇନ୍ ଥି ଆବେଦନ କରିପାରବେ। ସୂଚନା ଅନୁସାରେ ରାଏଜେ ଥିବାର 2575ଟା ଉଚ୍ଚ ମାଧ୍ୟମିକ ବିଦ୍ୟାଳୟନୁ କଳା, ବାଣିଜ୍ୟ, ବିଜ୍ଞାନ, ସଂସ୍କୃତ ଆର୍ ଧନ୍ଦାମୂଳକ ଶିକ୍ଷା ଥି ଛାତ୍ରଛାତ୍ରୀମାନେ ନାଁ ଲେଖାବାର ଲାଗି ଆବେଦନ କରିପାରବେ। ଆଜ୍ ତକ୍ 4,04,515 ଜଣ ଛାତ୍ରଛାତ୍ରୀ ଏଥିର୍ଲାଗି ଆବେଦନ କରିଥିବାର ସୂଚନା ମିଲିଛେ। ରାଏଜେ ଯୁକ୍ତ ଦୁଇ କଳା ଶ୍ରେଣୀ ଥି 3,38,258ଟା ଆସନ ଥିଲା ବେଲେ ବିଜ୍ଞାନ ଥି 1,93,717, ବାଣିଜ୍ୟ ଥି 43,832, ସଂସ୍କୃତ ଥି 13,712 ଆର୍ ଧନ୍ଦାମୂଳକ ଶିକ୍ଷା ଥି 10,684ଟା ଆସନ ରହିଛେ। ଜାତୀୟ ପରୀକ୍ଷଣ ସଂସ୍ଥା ଏନ୍ଟିଏ ତରଫୁ ପରିଚାଲିତ ନିଟ୍ ୟୁଜି ପୁନଃ ପ୍ରବେଶିକା ପରୀକ୍ଷା ଆଏଜ୍ ହେଇଯାଇଛେ। ପରୀକ୍ଷା ଦୁଇପହର 2 ବଜୁ ମୂଲ ହେଇକରି ଉପରବେଲା 5 ବାଜିକରି 15 ମିନିଟ୍ ଥି ସରିଛେ। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ପରୀକ୍ଷା ଲାଗି ଛାତ୍ରଛାତ୍ରୀମାନଙ୍କୁ ଶୁଭେଚ୍ଛା ଜଣାଇକରି ମାନସିକ ଭାବେ ଚାପମୁକ୍ତ ହେଇକରି ପରୀକ୍ଷା ଦେବାର୍ ଲାଗି ପରାମର୍ଶ ଦେଇଥିଲେ। ପରୀକ୍ଷାର୍ଥୀମାନଙ୍କର ପରୀକ୍ଷା କେନ୍ଦ୍ର ଭିତରକେ ଯିବାର୍ନୁ ପରୀକ୍ଷା ଶେଷ ହେବାର୍ ତକ୍ କଡ଼ା ସୁରକ୍ଷା ବ୍ୟବସ୍ଥା କରାଯାଇଥିଲା। ଦେଶର 551ଟା ସହରନୁ 5540ଟା କେନ୍ଦ୍ର ଆର୍ ବିଦେଶର 14ଟା ସହରନୁ 22 ଲାଖ୍ନୁ ଏତ୍କା ପରୀକ୍ଷାର୍ଥୀ ପରୀକ୍ଷା ଦେଇଛନ୍। ସୂଚନା ଅନୁସାରେ ଓଡ଼ିଶାର 27ଟା ସହରେ 132ଟା ପରୀକ୍ଷା କେନ୍ଦ୍ରନୁ ପାଖାପାଖି 57,000 ଛାତ୍ରଛାତ୍ରୀ ନିଟ୍ ୟୁଜି ପୁନଃ ପ୍ରବେଶିକା ପରୀକ୍ଷା ଦେଇଛନ୍। ପରୀକ୍ଷା ଲାଗି 2 ଲାଖ୍ନୁ ଏତ୍କା କର୍ମଚାରୀ ନିୟୋଜିତ କରାଯାଇଥିବାର ବେଲକେ ଆଧାର ଆଧାରିତ ପ୍ରମାଣୀକରଣ ବ୍ୟବସ୍ଥା ଭିଲ୍ କରାଯାଇଥିଲା। ପରୀକ୍ଷା ପରିଚାଳନା ଥି ତାଲମେଲ ରଖବାର୍ ଲାଗି ରାଜ୍ୟ ସରକାର ଛାତ୍ରଛାତ୍ରୀମାନଙ୍କର ଲାଗି ପରୀକ୍ଷା କେନ୍ଦ୍ରକେ ନିଆ ଆନା କରବାର୍ ଲାଗି ମାହଲିଆ ବସ୍ ଚଲାଚଲ କରିଥିଲେ। ଆଏଜ୍ ପିତୃ ଦିବସ। ଆମର୍ ଭାରତୀୟ ସଂସ୍କୃତି ଥି ପରିବାରନୁ ପିତାଙ୍କୁ ସବୁଠାନୁ ଉଚ୍ଚ ଆସନ ଦିଆଯାଇଛେ। ବାପାମାନକୁ ସମ୍ମାନ ଜନେଇକରି ଫି ବଛର ଜୁନ୍ ମାସର 3 ନମ୍ବର ରଏବାରକେ ପିତୃ ଦିବସ ଭାବେ ପାଲନ କରାଯାଏସି। ମା ପୃଥିବୀ ହେଲେ ପିତା ହେଉଛନ୍ ଆକାଶ। ଝନେ ଛୁଆ ହିଁ ତାର୍ ବାପାକେ ଆଦର୍ଶ ଭାବେ ଦେଖିଥିସି। ରାଏଜେ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ସକ୍ରିୟ ରହିଛେ। କାଲବୈଶାଖୀ ପ୍ରଭାବ ଥି ଭିନ୍ ଭିନ୍ ଜିଲ୍ଲାନୁ ବର୍ଷା ହେଇଯାଇଛେ। ଆଏବା 24 ଘଣ୍ଟା ଭିତରେ ଉତ୍ତର ଓଡ଼ିଶା, ଦକ୍ଷିଣ ଉପକୂଳ ଓଡ଼ିଶାର କେତେଟା ଜାଗାନୁ ହାଲକାନୁ ମଧ୍ୟମ ଧରଣର ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଇତାର ସହେତେ ପଶ୍ଚିମ ଓଡ଼ିଶାର ଜିଲ୍ଲାମାନଙ୍କର ସହେତେ ରାଜ୍ୟର 22ଟା ଜିଲ୍ଲାନୁ ଧୁକା ଗଡ୍ଡି ଚଡ଼କ ମାରିକରି ବର୍ଷା ହେବା ବୋଲିକରି ପାଣିପାଗ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ଯୋଗ ହେଉଛେ ମାନବୀୟ ଚେତନାର ସଶକ୍ତ ଅଭିବ୍ୟକ୍ତି, କହେଲେ ପ୍ରଧାନମନ୍ତ୍ରୀ। କୋଲକାତାର ରେଡ୍ ରୋଡ୍ନୁ ଆନ୍ତର୍ଜାତୀୟ ଯୋଗ ଦିବସରେ ନେଲେ ନେତୃତ୍ୱ। ଗଜପତି, ମାଲକାନଗିରି ଆର୍ ରାୟଗଡ଼ା ଜିଲ୍ଲାନୁ ଆୟୁର୍ବେଦିକ ମେଡିକାଲ କଲେଜ ସ୍ଥାପନା ଲାଗି ସରକାରଙ୍କର ନିଷ୍ପତ୍ତି। ରାଜ୍ୟ ସରକାରଙ୍କର 2 ବଛର ପୂର୍ତ୍ତି ଅବସରେ ଆଏବା 24 ତାରିଖନୁ ସାରା ରାଏଜେ ହେବା ସହରାଞ୍ଚଳ ଜନସମ୍ପର୍କ କାର୍ଯ୍ୟକ୍ରମ। ଆର୍ ଶାନ୍ତି ଶୃଙ୍ଖଳା ଥି ସରଲା ନିଟ୍ ୟୁଜି ପୁନଃ ପ୍ରବେଶିକା ପରୀକ୍ଷା। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।